ହ୍ୟାଲୋ, ହାଏ, ନମସ୍କାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଉ ଆଜିର ଭିଡ଼ିଓରେ ମୁଇଁ ଆପଣମାନଙ୍କୁ କିଛି ଜାଗାର ଭିଡ଼ିଓ ଦେଖାମି, ତାର୍ ସାଙ୍ଗେ ସାଙ୍ଗେ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟ, ଯେନ୍ଟା କି ଆମର୍ ଇଷ୍ଟ କୋଷ୍ଟ ରେଲୱେ ହେଲା କିମ୍ବା ଇଣ୍ଡିଆନ୍ ରେଲୱେସ୍‌ର most awaited project, dream project। ଆଉ ଇ ବାବଦରେ ବି ଆପଣମାନଙ୍କୁ ଯେତେ ଇନଫରମେସନ୍ ଜାଣିଛେଁ, ମୋର୍ ପାଖେ ଯେତେ ମୁଇଁ ପଚରେଇକରି ଜାଣିଛେଁ କିମ୍ବା ବିଭିନ୍ନ ସୋର୍ସ ମାଧ୍ୟମରେ ଜାଣିଛେଁ, ଆପଣମାନଙ୍କର ସାଙ୍ଗେ କିଛି ସେୟାର କରବାର୍ ଲାଗି ଚାହେମି। ଆଉ ଭିଡ଼ିଓ ଆଗକେ ଦେଖମା, ଆପଣମାନଙ୍କର ଲାଗି ଅନେକ ଭ୍ୟାଲୁଏବଲ୍ ଇନଫରମେସନ୍ ଦେମି ମୁଇଁ। ତାର୍ ଆଗରୁ ସମସ୍ତଙ୍କୁ ରିକ୍ୱେଷ୍ଟ, ଆପଣମାନେ ଲାଇକ୍‌ଟେ କରୁନ୍, ଆଉ ଚ୍ୟାନେଲ୍‌ର ଭିଡ଼ିଓ ମାନେ ଯଦି ଦେଖୁଛନ୍ ଆଉ ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍, ତ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରୁନ୍, ଆଉ ସାଙ୍ଗମାନଙ୍କୁ ବି ସେୟାର କରୁନ୍। ଆଉ ଦୀର୍ଘ ଦିନ ହେଲା ଦେଖୁନ୍, ମୁଇଁ ଆପଣମାନଙ୍କର ସାଙ୍ଗେ ଅଛେଁ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଆପଣମାନଙ୍କୁ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଭିନ୍ ଭିନ୍ ଜାଗାର ଭିଡ଼ିଓ ମାନେ ଆପଣମାନଙ୍କୁ ମୁଇଁ ଦେଖଉଛେଁ। ଆଉ ଆଶା କରୁଛେଁ ଆପଣମାନେ ସବୁ ନାଇଁ ହେଲେ ବି କିଛି କିଛି ଇନଫରମେସନ୍ ନିଶ୍ଚିତ ଭାବେ ପାଇପାରୁଥିବେ। ଦୀର୍ଘ ଦିନ ହେଲା, ଗତ 2023 ମସିହା ଜୁନ୍ ମାସନୁ ଆପଣମାନଙ୍କର ସାଙ୍ଗେ ମୁଇଁ ଯୋଡ଼ି ହେଇକରି ଅଛେଁ। ଆଉ ସବୁବେଲେ ଚେଷ୍ଟା କରୁଛେଁ କିଛି କିଛି ଇନଫରମେସନ୍ ଆମର୍ ଇ ରେଲୱେ ପ୍ରୋଜେକ୍ଟ ରିଲେଟେଡ୍ ଦେବାର୍ ଲାଗି ଚେଷ୍ଟା କରୁଛେଁ ସବୁବେଲେ। ଆଉ ଇଟା ମୁଇଁ ପୁରୁଣାପାଣି ରେଲୱେ ଷ୍ଟେସନରେ ଅଛେଁ। ଆପଣମାନଙ୍କୁ ଆଗରୁ ବି ଅନେକ ଭିଡ଼ିଓରେ ମୁଇଁ ବାରମ୍ବାର କହିଛେଁ ଯେ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ସବୁଠାନୁ ମତେ ଯେନ୍ଟା ବେଶୀ ଆକର୍ଷିତ କରସି, ସେ ଷ୍ଟେସନ୍ ହଉଛେ ପୁରୁଣାପାଣି ରେଲୱେ ଷ୍ଟେସନ୍। ଆଉ ଆମେ ଦେଖମା ଯଦି ସୋନପୁର ସାଇଡ଼ରୁ, ଇଟା ହଉଛେ ପହେଲା ଷ୍ଟେସନ୍। ତେଲ୍ ନଦୀ ପାର୍ ହେଇକରି ଇ ଜାଗାରେ ଏକା ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟ ଆମର୍ ବୌଦ୍ଧ ଜିଲ୍ଲାକେ ଏଣ୍ଟ୍ରି ମାରିଛେ। ଆଉ ଏଣ୍ଟ୍ରି ମାରଲା ପରେ ଦୀର୍ଘ 108, 110 କିଲୋମିଟର ଇ ବୌଦ୍ଧ ଜିଲ୍ଲାରେ ରେଲ୍ ଲାଇନ୍ ବନୁଛେ। ଆଉ ଆପଣମାନେ ବହୁତ ଖୁସି ହେବେ ଜାନିକରି ଯେ ଗଲା ଅଗଷ୍ଟ 14 ତାରିଖ ଦିନ ଆମର୍ ଝାରମୁଣ୍ଡା ରେଲୱେ ଷ୍ଟେସନରୁ ବୌଦ୍ଧ ରେଲୱେ ଷ୍ଟେସନକେ ଆରାଉଣ୍ଡ 16.27 କିଲୋମିଟର, ଯାହା ଅଫିସିଆଲ ଇନଫରମେସନ୍, ଆରାଉଣ୍ଡ 20, ସରି, 16.27 କିଲୋମିଟରର ଟ୍ରାଏଲ୍ ରନ୍ ହେଇଛେ। ଆଉ ଯେହେତୁ ଆଗରୁ ଆମର୍ ସୋନପୁରରୁ ଝାରମୁଣ୍ଡା ତକ୍ 22.75, ବୋଧେ 22.75 ଏତ୍କି କିଲୋମିଟରର ମାନେ ପହେଲା ସରିଥିଲା, କାମ ସରିଥିଲା। ଆଉ ଆପଣମାନଙ୍କୁ ଆର୍ ଗୁଟେ ବି କଥା ମୁଇଁ କହେବାର୍ ଲାଗି ଚାହେମି ଯେ ଷ୍ଟେସନର ବ୍ୟୁଟିଫିକେସନ୍ ହେଲା, ଡେକୋରେସନ୍ ହେଲା, ଇ କାମ ମାନେ ବାକି ଅଛେ, କିନ୍ତୁ ରେଲ୍ ଚଲବାର୍ ଲାଗି ଯେନ୍ ମିନିମମ୍ ଜିନିଷ ଦରକାର, ସେଟା ପ୍ରାୟ ହେଇଗଲାନ। ମାନେ ସୋନପୁରରୁ ଝାରମୁଣ୍ଡା ତକ୍ ପୁରା କମ୍ପ୍ଲିଟ୍। ଆଉ ଆମର୍ ଝାରମୁଣ୍ଡାରୁ ବୌଦ୍ଧ ଯେନ୍ 16.27 କିଲୋମିଟରର ଯେନ୍ ଟ୍ରାଏଲ୍ ରନ୍ ସରିଛେ, ତାର୍ ସିକ୍ୟୁରିଟି ଇନ୍ସପେକ୍ସନ୍ ହେବା, ବହୁତ ଜଲ୍ଦି ହେବା। ଆମେ ସମସ୍ତେ ଧୈର୍ଯ୍ୟ ଧରିକିରି ରହେବାର୍କେ ପଡ଼ବା। ଆଉ ସିକ୍ୟୁରିଟି ଇନ୍ସପେକ୍ସନ ସରଲା ପରେ ବୌଦ୍ଧ ଜିଲ୍ଲା ଟ୍ରାକ୍‌ରେ ରେଲ୍ ଦୌଡ଼ିବା ଆଉ ଆମର୍ ସପନ ବି ପୁରା ହେବା। ଆଉ ମୁଇଁ ଯେତେବେଲେ ବ୍ଲଗ୍ ଆରମ୍ଭ କଲି, ଚ୍ୟାନେଲ୍ ଆରମ୍ଭ କଲି, ଆଗରୁ ସୋନପୁର ଜିଲ୍ଲାର ବି ବହୁତ ଜାଗା ଦେଖେଇଛେଁ। ସୋନପୁର ରେଲୱେ ଷ୍ଟେସନ ହେଲା କିମ୍ବା ଖମ୍ବେଶ୍ୱରୀ ପାଲି, ତାର୍ ପରେ ଆମର୍ ଝାରତରବା ଷ୍ଟେସନ ହେଲା, ଇ ଜାଗାମାନକୁ ଯେତେବେଲେ ମୁଇଁ ଯାଉଥିଲି ଆଉ ଭିଡ଼ିଓ ମାନେ ବନଉଥିଲି, ମୁଇଁ ଦେଖିଛେଁ ଯେ ଆମର୍ ଭିଉଅର୍ସ ମାନେ, ଯେନ୍ ମାନେ ମୋର୍ ଲାଗି ବହୁତ ବଡ଼୍ ଆନ୍, ଦେବତୁଲ୍ୟ ଆନ୍, ସବୁବେଲେ ମୁଇଁ ସେମାନଙ୍କୁ ସମ୍ମାନ କରସି। ଯେନ୍ ମାନେ ମୋର୍ ଭିଡ଼ିଓ ଦେଖୁଛନ୍ ଆଉ କମେଣ୍ଟ କରୁଛନ୍, ସେ ଗାଲି ଦେଲେ ବି ମତେ ହେନ୍ତା କିଛି ନାଇଁ ଲାଗେ, କାରଣ ମୁଇଁ ମୋର୍ଟା ତାହାଙ୍କୁ କିଛି ଖରାପ ଲାଗୁଥିବା ବୋଲେ ସେମାନେ ଗାଲି ଦଉଥିବେ, ସେଥିରେ ମୁଇଁ କେୟାର ନାଇଁ କରେ। କିନ୍ତୁ ବହୁତ ଲୋକଙ୍କୁ ଦେଖିଛେ ମୁଇଁ, ସେମାନେ ମାନେ ପଜିଟିଭ୍ ରିମାର୍କସ୍ ନାଇଁ ଦେଇକରି ନେଗେଟିଭ୍ କମେଣ୍ଟସ୍ ମାନେ ଦେସନ୍ ବି, ଯେ ବହୁତ ବରଷ ଲାଗ୍ବା, ବହୁତ ଦିନ ଲାଗ୍ବା, ରେଲ୍ ଚାଲବାରଟା ବୌଦ୍ଧ ଜିଲ୍ଲାରେ ସପନ ଏ, ସୋନପୁରକେ ସପନ ଏ, ଏନ୍ତା ବୋଲୁଥିଲେ। କିନ୍ତୁ ଆପଣମାନଙ୍କର ମାଇଣ୍ଡକେ ବ୍ରଡ଼ କରୁନ୍ ଆଉ ଦେଖୁନ୍ ଯେ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟ କେନ୍ ଜାଗାରେ ଥିଲା। ଗତ ବର୍ଷ ଯେତେବେଲେ ମୁଇଁ ଆରମ୍ଭ କରିଥିଲି ଚ୍ୟାନେଲ୍, କେନ୍ ଜାଗାରେ ଥିଲା ଆଉ ବର୍ତ୍ତମାନ କେନ୍ ପୋଜିସନ୍‌ରେ ଥିଲା ଆଉ ବର୍ତ୍ତମାନ କେନ୍ ପୋଜିସନ୍‌ରେ ଅଛେ। ଅନବିଲିଭେବଲ୍। ମାନେ ଯେତେ ଚେଞ୍ଜ ହେଇଛେ ଆଉ ଯେତେ ଡେଭଲପମେଣ୍ଟ ହେଇଛେ, ଯେତେ କାମ ହେଇଛେ, ବୋଧହୁଏ ଆମର୍ ଓଡ଼ିଶାରେ ବି ବହୁତଟେ ଅନଗୋଇଂ ପ୍ରୋଜେକ୍ଟ ଅଛେ, ମୋର୍ ପାଖେ ଯାହା ଖବର ଅଛେ। କିନ୍ତୁ ଏତ୍କି ରାପିଡ଼ଲି, ମାନେ ଏତେ ଡିଷ୍ଟାନ୍ସ ଆଉ ଏତେ କାମ, ଏତେ ପାହାଡ଼ ପର୍ବତ, ଟନେଲ, ଭାୟାଡକ୍ଟ ସବୁ ବନୁଛେ, ଏତେ ଫାଷ୍ଟ ବୋଧହୁଏ କେନ୍ସି ଠାନେ ନାଇଁ ହଉଥିବା। ଆଉ ବର୍ତ୍ତମାନ ଦେଖୁନ୍, ଆମର୍ ଯେନ୍ ଟୋଟାଲ ତାର୍ ଲେନ୍ଥ ଯେନ୍ 301 କିଲୋମିଟର, 301 କିଲୋମିଟର ଲେନ୍ଥ ଭିତରୁ ଆରାଉଣ୍ଡ 183 କିଲୋମିଟର ପୁରା କମ୍ପ୍ଲିଟ୍ ହେଲାନ। ଆମେ ଯଦି ହିସାବ କର୍ମା, ଖୋର୍ଦ୍ଧା ରୋଡ଼ରୁ ଅପ୍ ଟୁ ଦଶପଲ୍ଲା 105 କିଲୋମିଟର, ଆଉ ବଲାଙ୍ଗୀର ସାଇଡ଼ରୁ ଝାରମୁଣ୍ଡା 77 କିଲୋମିଟର, ମାନେ 183 କିଲୋମିଟରର କାମ ପୁରା କମ୍ପ୍ଲିଟ୍ ହେଇ ସାରିଲାନ। ଆଉ ରେଲ୍ ଚଲବାର୍ ବାଗେ ତାର୍ ପୋଜିସନ୍ ହେଇଗଲାନ, ଷ୍ଟାଟସ୍ ହେଇଗଲାନ। ଦେଖୁନ୍, ଇଟା ଆମର୍ ପୁରୁଣାପାଣି ରେଲୱେ ଷ୍ଟେସନ୍। ଆଉ ଷ୍ଟେସନର ମାନେ ସେ ସାଇଡ୍ ଯେନ୍ଟା ଫ୍ରଣ୍ଟରେ ଅଛେ, ସିଆଡ଼େ କାମ ବାକି ଅଛେ, କିନ୍ତୁ ଇଆଡ଼ରଟା ସବୁ ସରିଗଲାନ। ହଁ, ମୁଇଁ ଯେନ୍ କଥା କହୁଥିଲି ଆପଣମାନଙ୍କୁ ଯେ 183 କିଲୋମିଟରର କାମ ସରିଗଲାନ, ଆଉ 16.27 ଯେନ୍ଟା ଝାରମୁଣ୍ଡାରୁ ବୌଦ୍ଧ ରେଲୱେ ଷ୍ଟେସନକେ ଡିଷ୍ଟାନ୍ସ ଅଛେ, ସେତାର ଟ୍ରାଏଲ୍ ରନ୍ ସରିଯାଇଛେ। ଆଉ ବୋଧହୁଏ ବହୁତ ଜଲ୍ଦି ତାର CRS ବି ହେଇପାରେ। ଆଉ ରେଲ୍ ଚଲବାର୍ ମାହୋଲ ବି ବନିପାରେ। ଆମର୍ ସମସ୍ତଙ୍କର ଆଶା ଯେ ଆମର୍ ପଶ୍ଚିମ ଓଡ଼ିଶାର ଯେନ୍ଟା ବଡ଼ଖା ତିହାର ନୂଆଖାଇ, ନୂଆଖାଇ ଭିତରେ ବି ହେଇଯିବା ବୋଲି ଆଶା ଲାଗୁଛେ। ଆଉ ଯଦି ବି ନୂଆଖାଇ ଭିତରେ ନାଇଁ ହେଇପାରେ, ତଥାପି ଆମେ ଆଶା କର୍ମା ଯେ କେନ୍ତା କରି ଆମର୍ ଦଶହରା ତକ୍, ଆଉ ଗୁଟେ ମହାନ ପର୍ବ, ଆମର୍ ହିନ୍ଦୁମାନଙ୍କର ମହାନ ପର୍ବ, ସେ ଦଶହରା ତକ୍ କମ୍ପ୍ଲିଟ୍ ହେବା ବୋଲି ଆଶା। ଆର୍ ବୌଦ୍ଧ ତକ୍ ରେଲ୍ ଦୌଡ଼ିବା ବୋଲି ଆମେ ସମସ୍ତେ ଆଶା କର୍ମା। ଦେଖୁନ୍, ଷ୍ଟେସନ ବିଲ୍ଡିଂ ଚକାଚକ ଅଛେ, ବହୁତ ବଢ଼ିଆ ଷ୍ଟେସନ, ବହୁତ ବଢ଼ିଆ ସୁନ୍ଦର ବନା ହେଇଛେ। ଆଉ ଆମର୍ ଇ ଲାଇନ୍‌ରେ ଦେଖୁନ୍, ଇଟା ବୌଦ୍ଧର ପୁରୁଣାପାଣି ରେଲୱେ ଷ୍ଟେସନ, ତାପରେ ଝାରମୁଣ୍ଡା ରେଲୱେ ଷ୍ଟେସନର ଷ୍ଟେସନ ବିଲ୍ଡିଂ ବି ଆପଣମାନେ ଦେଖିଛନ୍, ବୌଦ୍ଧର ବି ଦେଖିଛନ୍। ସବୁ ରେଲୱେ ଷ୍ଟେସନ ବିଲ୍ଡିଂ ଠାନୁ ଆମର ଏ ପୁରୁଣାପାଣି ରେଲୱେ ଷ୍ଟେସନ ବହୁତ ସୁନ୍ଦର ଅଛେ, ବହୁତ ଭଲ୍ ଲାଗୁଛେ। ତ ବର୍ତ୍ତମାନ ଆମର୍ ବୌଦ୍ଧ ତକ୍ ଯଦି ହିସାବ କର୍ମା ବୋଲେ ଆହୁରି ଅଧିକା କାମ ହେଇ ସାରିଲାନ। ଆଉ ବୌଦ୍ଧରୁ ପୁରୁଣା କଟକ ଆରାଉଣ୍ଡ 32 କିଲୋମିଟର୍ସ। ଆଉ ସେ 32 କିଲୋମିଟର୍ସର କାମ ବି ଚାଲିଛେ। ପାଖାପାଖି 80% ଉପରେ କାମ ସରିଲାନ, ଆମେ ଯଦି ଷ୍ଟେସନ ବିଲ୍ଡିଂକେ ହିସାବ ନାଇଁ କର୍ମା ବେଲେ। ଆଉ ଆଶା ଅଛେ ଯେ ଦଶହରା ତକ୍ ଏଖେ ଥରକେ ଆମର୍ ପୁରୁଣା କଟକ ରେଲୱେ ଷ୍ଟେସନ ତକ୍ କାମ ସରିଯିବା। ଆଉ ପୁରୁଣା କଟକ ତକ୍ ରେଲ୍ ଚଲବାର୍ ବାଗିର୍ ଯେନ୍ତା ଚଲି ପାରବା, ସେନ୍ତା ପୋଜିସନ୍କେ ଆସିଯାଇପାରେ। ଏଇଟା ମୁଇଁ ମୋର୍ ଅନୁମାନରୁ କହୁଛେଁ। ତ ଏବେ ବର୍ତ୍ତମାନ ଆମେ ଯଦି ହିସାବ କର୍ମା ଯେ ପୁରୁଣା କଟକରୁ ଆମର୍ ଦଶପଲ୍ଲା, ପୁରୁଣା କଟକରୁ ଦଶପଲ୍ଲା ଯେନ୍ ରହେଲା, ମାନେ ପାଖାପାଖି 70 କିଲୋମିଟର୍ସ, 70ରୁ 75 କିଲୋମିଟର ଯେନ୍ ହେବା, ଯେନ୍ଠାନେ କି ଯେନ୍ 70 କିଲୋମିଟର ଭିତରେ ଆମର୍ ଟନେଲ୍ ନମ୍ବର 1, 2, 3, 4, 5, 6, 7 ବନୁଛେ, ଆଉ ଦୁଇଟା ଭାଇଡକ୍ଟ ବି ବନୁଛେ। ଭାଇଡକ୍ଟ ବୋଇଲେ ଆପଣମାନେ କମ୍ ବେଶୀ କରି ଜାଣିଥିବେ। ଭାଇଡକ୍ଟ ହଉଛେ ଫ୍ଲାଏଓଭର ଟାଇପ୍ର, ଯେନ୍ଟା କି ଆମର୍ ଭାଇଡକ୍ଟ ଯେନ୍ ଜାଗାରେ ବନବା, ସେ ଜାଗାରେ ଲ୍ୟାଣ୍ଡ ଏକ୍ୱିଜିସନ୍ କମ୍ କରବାର୍କେ ପଡ଼ବା, ମାନେ ରେଲୱେକେ। ଆଉ ତାର୍ ବାହାରେ କାଣା ହେବା, ଯେନ୍ ୱାଇଲ୍ଡ ଏନିମଲ୍ ଯେନ୍ ଅଛନ୍, ଜଙ୍ଗଲର ଜଙ୍ଗଲି ଜାନବର ଯେନ୍ ଅଛନ୍, ସେମାନେ ତାଙ୍କର୍ ମୁଭମେଣ୍ଟରେ କେନ୍ସି ପ୍ରକାର ଅବଷ୍ଟାକିଲ୍ ନାଇଁ ହୁଏ। ଆଉ ସେଥିର୍ ଲାଗି ଭାଇଡକ୍ଟ ମାନେ ବନା ହଉଛେ। ଆଉ ସେଥିର୍ ଭିତରୁ ଦୁଇଟା ଭାଇଡକ୍ଟର କାମ ଚାଲିଛେ। ଗୁଟେ ଅଛେ ଆମର୍ ଚାରଛକ୍ ଷ୍ଟେସନ ପାଖେ ବନୁଛେ, ଯେନ୍ଟାକି ଆମର୍ ଚାରଛକ୍ ହରଭଙ୍ଗା ରାସ୍ତାରେ, ଆଉ ଗୁଟେ ବନୁଛେ ବାଣୀଗୋଛା ଷ୍ଟେସନ ପାଖେ। ତାର୍ ବାହାରେ ସାତଟା ଟନେଲ୍ ବନୁଛେ। ସାତଟା ଟନେଲ୍ରୁ ଆମର୍ ସାତଟା ଟନେଲ୍ରୁ ଚାରିଟା ଟନେଲ୍ ବନୁଛେ ବୌଦ୍ଧ ଜିଲ୍ଲାରେ। ଟନେଲ୍ ନମ୍ବର 4, 5, 6, 7। ଆଉ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ଼ଟା ବନୁଛେ ନୟାଗଡ଼ ଜିଲ୍ଲାରେ, ଯେନ୍ଟାକି ଆଡ଼ାଣୀଗଡ଼ ଷ୍ଟେସନରୁ ଦଶପଲ୍ଲା ଭିତରେ। ଆଉ ଆମର୍ ପାଖେ ଯାହା ଖବର ଅଛେ ଯେ ବାଣୀଗୋଛା ପାଖେ ବଦଲା ବୋଲି ଗୁଟେ ଜାଗାଟେ ଅଛେ, ସେ ବଦଲା ପାଖେ ଏକା ଆମର୍ ଗୁଟେ ଭାଇଡକ୍ଟ ବନୁଛେ, ଯେନ୍ ଭାଇଡକ୍ଟର ଲେନ୍ଥ ହଉଛେ ପାଖାପାଖି 300 ମିଟର। ଆଉ ତାହିଁର୍ ଭିତରେ ଆପଣମାନେ ବିଭିନ୍ନ ସୋସିଆଲ ମିଡ଼ିଆରେ ଦେଖୁଥିବେ ଯେ ଆମର୍ ଓଡ଼ିଶାର ସବୁଠାନୁ ଲଙ୍ଗେଷ୍ଟ ଟନେଲ୍, ଯେନ୍ଟାକି ଆଡ଼େଣୀଗଡ଼ରୁ କରଡ଼ାକୋଠା ବୋଲି ଗାଁଟେ ଅଛେ, ସେ ଭିତରେ ବନୁଛେ। ମାନେ ଆଡ଼େଣୀଗଡ଼ରୁ ସୁଡ଼ଙ୍ଗ ଭିତରେ ଟନେଲ୍ର ଫାଷ୍ଟ ମୁହୁଁଟା ଅଛେ, ଆଉ ବାହାରିବା କରଡ଼ାକୋଠାନ, ଯାର୍ ଲମ୍ବା ପ୍ରାୟ 4 କିଲୋମିଟରରୁ ଅଧିକା ଅଛେ। ତ ସେଟା ଓଡ଼ିଶାର ସବୁଠାରୁ ଲଙ୍ଗେଷ୍ଟ ଟନେଲ୍। ଆଉ ଟନେଲ୍ ମାନକର୍ କାମ ଦେଖାବାର୍ ଲାଗି ଗଲେ ମୁଇଁ ଚେଷ୍ଟା କରମି ଆଗାମୀ ଦିନରେ। ଏବେ ଦେଖୁଛନ୍, ମାନେ ବହୁତ ବର୍ଷା ହେବାର୍ ଲାଗି ସବୁଆଡ଼େ ଯିବା ଆସବାର୍ ଅସୁବିଧା ହଉଛେ। ଗାଡ଼ି ମାନେ ଜାଗା ମାନକୁ ଯାଇ ନାଇଁ ପାରବାର୍, ଖାଲି ବଡ଼ ବଡ଼ ଗାଡ଼ି ଯାଉଛେ, ଯେନ୍ଟା କି କନଷ୍ଟ୍ରକ୍ସନ୍ କାମରେ ଯେନ୍ ମାନେ ଏନଗେଜ୍ ଅଛନ୍, ସେନ୍ତା ଗାଡ଼ି ମାନେ ଯାଇପାରୁଛେ। ବାଇକ୍ ଯିବାର୍ ସମ୍ଭବ ନାଇଁ ହେବାର୍। ଆଉ ଟିକେ ବର୍ଷା ଛାଡ଼ିଗଲା ପରେ ମୁଇଁ ଆପଣମାନଙ୍କୁ ପ୍ରତ୍ୟେକ ଟନେଲ୍ ଦେଖାବାର୍ ଲାଗି ଚେଷ୍ଟା କରମି, ଆଉ ଆପଣମାନଙ୍କର ପାଖକେ ଭିଡ଼ିଓ ସିଓର ପହଞ୍ଚାମି। ଆଉ ଦେଖୁନ୍, ବର୍ତ୍ତମାନ ଓଡ଼ିଶା କୋଟାରୁ ଆମର୍ ରାଜ୍ୟସଭାକେ ଯିଏ ଯାଇଛନ୍, ସେ ରେଲୱେ ମିନିଷ୍ଟର ହେଇଛନ୍, ଅନରେବୁଲ୍ ଅଶ୍ୱିନୀ ବୈଷ୍ଣବ। ଆଉ ତାଙ୍କର୍ ନଜରରେ ଓଡ଼ିଶାର ରେଲୱେ ଡେଭଲପମେଣ୍ଟ ପୁରା ତେଜ୍ ରଫ୍ତାରରେ ଚାଲୁଛେ। ଆଉ ରିସେଣ୍ଟଲି ଆମର୍ ଓଡ଼ିଶାକେ ଏଡିସନାଲ୍ ବୋଧେ 16,000 କରୋଡ଼ର ବଜେଟ୍ ଦେଇଛନ୍। ଏଡିସନାଲ୍ ବଜେଟ୍ ଯେନ୍ଟା ଆଗରୁ ଇଷ୍ଟ କୋଷ୍ଟ ରେଲୱେକେ ଦେଇଥିଲେ, ତାର୍ ବାହାରେ ଇ ବଜେଟ୍ ଆସିଛେ 16,000 କୋଟି ଟଙ୍କା। ଆଉ 16,000 କୋଟି ଟଙ୍କାରେ ପାଞ୍ଚଟା ରେଲ୍ ଲାଇନ୍ ବନବା, ପାଞ୍ଚଟା ପ୍ରୋଜେକ୍ଟ ବନବା। ଆର୍ ସେଥିର୍ ଭିତରୁ ଗୁଟେ ଆମର୍ ଜୟପୁର ନବରଙ୍ଗପୁର ଭିତରେ ଟେଣ୍ଡର ହେଇ ସାରିଲାନ, ଯେନ୍ଟା କି 46 କିଲୋମିଟର ତାର୍ ଲେନ୍ଥ ଅଛେ। ଆଉ ଟେଣ୍ଡର ହେଇ ସାରିଲାନ, ସେଟା କାମ ଆରମ୍ଭ ହେବା। କିନ୍ତୁ ଦୁଃଖର କଥା, ଆମର୍ ପଶ୍ଚିମ ଓଡ଼ିଶାର ଆଉ ଦୁଇଟା ପ୍ରୋଜେକ୍ଟ ହେବାର ବହୁତ ସମ୍ଭାବନା ଥିଲା, ଆଉ ଆଶା ବି ଥିଲା ଯେ ଏଥର ରେଲୱେ ବଜେଟ୍ରେ ମାନେ ଇଷ୍ଟ କୋଷ୍ଟ ରେଲୱେର ଭାଗେ ସେଟା ପଡ଼ିପାରେ ବୋଲି। ଅନଫର୍ଚୁନେଟଲି ସେଟା ନାଇଁ ହେଲା। ଆମର୍ ନୂଆପଡ଼ା ବଲାଙ୍ଗୀର ଗୁଟେ, ଆଉ ବରଗଡ଼ ନୂଆପଡ଼ା ଗୁଟେ, ଭାୟା ପଦମପୁର, ବିଜେପୁର, ବରପାଲି, ଭାୟା ପଦମପୁର, ବିଜେପୁର, ଗାଇସିଲଟ, ଯେନ୍ ପ୍ରୋଜେକ୍ଟଟା କି ଆଶା କରାଯାଉଥିଲା ହେଇଯିବା ବୋଲିକରି, କିନ୍ତୁ ସେ ପ୍ରୋଜେକ୍ଟଟା ନାଇଁ ହେଲା ଅନଫର୍ଚୁନେଟଲି। ଆଉ ବଲାଙ୍ଗୀର ନୂଆପଡ଼ା, ଯେନ୍ଟା କି ହରିଶଙ୍କର ପାଟନାଗଡ଼ ହେଇଥିତା, ସେଟା ବି ନାଇଁ ହେଇପାରିଲା। କିନ୍ତୁ ଆଶା କର୍ମା ଯେ ଯେହେତୁ ଓଡ଼ିଶାରୁ ଯେହେତୁ ରାଜ୍ୟସଭାକେ ଯାଇଛନ୍, ନିଶ୍ଚିତ ଭାବେ ଆଗାମୀ ଦିନରେ ଆମର୍ ଦାବି ବିଷୟରେ ସେମାନେ ଜାଣବେ ଆଉ କରବାର୍ ଲାଗି ନିହାତି ଭାବେ ଚେଷ୍ଟା କରବେ ସେ ପ୍ରୋଜେକ୍ଟ ଦୁଇଟାକେ। ଆଉ ବଲାଙ୍ଗୀର ଖୋର୍ଦ୍ଧା ଆମର୍ ରେଲୱେ ଲାଇନ୍ ପ୍ରୋଜେକ୍ଟର ଦେଖୁନ୍, ଇ ଭିତରେ ଯେନ୍ ସରିଗଲାନ ପୁରୁଣା କଟକ ତକ୍, ବୌଦ୍ଧ ତକ୍ ତ ହେଇଗଲା, ଆମର୍ ଟ୍ରାଏଲ୍ ରନ୍ ସରିଗଲା। ତାପରେ ନେକ୍ସଟ ଯେନ୍ 32 କିଲୋମିଟର ରହେଲା, ସିଆଡ଼େ ବି ତେଜ୍ ରଫ୍ତାରରେ କାମ ଚାଲିଛେ। ବୋଧହୁଏ ନୂଆଖାଇ ପୂର୍ବରୁ ନବାନ୍ନ ପୂର୍ବରୁ ଆମର ପଶ୍ଚିମ ଓଡ଼ିଶାର ବଡ଼କା ତିହାର ନୂଆଖାଇ ପୂର୍ବରୁ ମାନେ ଇ ଜାଗାଟା ଯେନ୍ ରହେଲା, ଇ ଫେଜ୍ଟା 32 କିଲୋମିଟର, ଆରାଉଣ୍ଡ 32 କିଲୋମିଟର୍ସର ବହୁତ ପୁରୁଣା କଟକ ସେକ୍ସନଟା। ବୋଧହୁଏ ନବାନ୍ନ ଆଗରୁ, ନୂଆଖାଇ ଆଗରୁ ବି ମାନେ ଟ୍ରାଏଲ୍ ରନ୍ ସରି ଯାଇପାରେ। ଆଶା କର୍ମା ଆମେ ଜଲ୍ଦି ହେବା ବୋଲିକରି। ମାନେ ଇଟା ମୁଇଁ ଏକ୍ସପେକ୍ଟ କରୁଛେଁ ଯେ ହେଇପାରେ ହେତ୍କି ଜଲ୍ଦି ବୋଲିକରି, କିନ୍ତୁ ମୋର୍ ଅନୁସାରେ ନାଇଁ ହୁଏ, ଯେତେବେଲେ ହେବାର୍ କଥା ହେବା। ଆଉ ଇନୁ ପୁରୁଣା କଟକ ସରିଗଲା ପରେ ତାପରେ ଯେନ୍ ନେକ୍ସଟ ଫେଜ୍ ରହେଲା, ଆରାଉଣ୍ଡ 70 ଟୁ 75 କିଲୋମିଟର୍ସ ଡିଷ୍ଟାନ୍ସ, ଦଶପଲ୍ଲା ଜଙ୍ଗଲ, ସେନର୍ କାମ କରବାର୍ ଲାଗି କେତେ ଟାଇମ୍ ଲାଗ୍ବା, ସେ ଟନେଲ୍ ମାନେ କମ୍ପ୍ଲିଟ୍ କରବାର୍ ଲାଗି। ଟନେଲ୍ ମାନେ ବହୁତଟେ କମ୍ପ୍ଲିଟ୍ ହେଇଗଲାନ ବି, କିନ୍ତୁ ଯେନ୍ ଟ୍ରାକ୍ କାମ ଅଛେ, ବହୁତ କାମ ଅଛେ ସେ ଜାଗାରେ। ସେ ଜାଗା ମାନକୁ କାଣା ହେବା, କେତେ ଦିନ ଲାଗ୍ବା, ସେଟା ମାନେ ମୁଇଁ ଆପଣମାନକୁ ନିଶ୍ଚିତ ଭାବେ ଆଗାମୀ ଦିନରେ ଦେଖାମି। ଆଉ ଇ ପ୍ରୋଜେକ୍ଟର, ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଯେନ୍ ଡେଡ଼ଲାଇନ୍ ଅଛେ, ମାନେ 31st December, within 31st December 2026, ଇ ଭିତରେ କମ୍ପ୍ଲିଟ୍ ହେବାର ଯେନ୍ ଗୁଟେ ତାର୍ ଧାର୍ଯ୍ୟ ସୀମା ଅଛେ, ସରିଯିବା ବୋଲି ଆଶା। ଆଉ ସରିଗଲା ପରେ ଆମର୍ ବୌଦ୍ଧ ଜିଲ୍ଲାରେ ଆମର୍ ଯେନ୍ ତାର୍ ରେଲୱେ ଟ୍ରାକ୍ ଉପରେ ରେଲ୍ ଯେନ୍ତା ଦୌଡ଼ିବା, ଆମର୍ ଇ ବୌଦ୍ଧ ଜିଲ୍ଲା ଯେନ୍ଟା ଗୁଟେ ମାନେ ଗୁଟେ ପୁରା ବିକଶିତ କୁହାଯାଇ ନାଇଁ ପାରେ, ସେ ଜିଲ୍ଲାର ତାର୍ ଅର୍ଥନୈତିକ ବିକାଶ ହେବା। ଆଗାମୀ ଦିନରେ ବୌଦ୍ଧ ଜିଲ୍ଲା ଖାଲି ଓଡ଼ିଶାରେ ନାଇଁ, ଭାରତ ବର୍ଷରେ ଗଲେ ବହୁତ ନାଁ କରବା। ଆଉ ଇଟା ବଢ଼ବାର୍ ଲାଗି, ବୌଦ୍ଧ ଜିଲ୍ଲାକେ ଭାରତ ସାରା ପରିଚିତ କରବାର୍ ଲାଗି ଇ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟ ଗୁଟେ ମାନେ ମୁଖ୍ୟ ଭୂମିକା ଗ୍ରହଣ କରବା। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।